ଜୁହାର, ମୋର୍ ନାଁ ସୋନାଲି ବିଶି, ସୋନପୁର ମିଳିତ କୃଷକ ସଂଗଠନର ମୁଁ ଆସିଛେ। ଦେଖୁନ୍, ଇ ଯେନ୍ ରାଜବୋଡ଼ାସମ୍ବର ପଦମପୁରର କୃଷକ ସଂଗଠନ ଗଲା 9 ବର୍ଷ ହେଲା ହେଇ ଆସୁଛେ। ଆଜି ମୁଇଁ ସେ ଇନ ସାମିଲ ହେଇକିନା ମତେ ତ ପହଲା ବହୁତ ଖୁସ ଲାଗୁଛେ। ଯେନ୍ ଚାଷୀମାନେ ନିଜର ହକ୍ ଅଧିକାର ଲାଗି ଲଢ଼େଇ କରିଛନ୍, ଆଜି ସେମାନଙ୍କର ସାଙ୍ଗେ ଆମର କେଡ଼େ କେଡ଼େ ବଡ଼ ବଡ଼ ଚାଷୀ ନେତାମାନେ ଭୁବନେଶ୍ୱର, ଦିଲ୍ଲୀରୁ ବି ଆଇଛନ୍ ଆମର ସମର୍ଥନ କରବାର୍ ଲାଗି। ଆଉ ମତେ ଇନକେ ଆସିକରି ବହୁତ ଭଲ ଲାଗୁଛେ। ଚାଷୀମାନକେ ଆମେ ସବୁବେଲେ ଉଦବୋଧନ ଦେଇ ଆସୁଛୁଁ କି ଦେଖୁନ୍, ଗୁଟେ ମହିଳା ହିସାବେ ମୁଇଁ ଚାଷୀ ନେତ୍ରୀ ବୋଲି ମତେ ସମସ୍ତେ ଜାନୁଛନ୍। ମୁଇଁ ବି କହେବାର୍କେ ଚାହେମି କି ଖାଲି ପୁରୁଷମାନେ ଚାଷୀର୍ ଲାଗି ଲଢ଼େଇ କରବାର୍ ନାଇଁ, ସବୁ ଚାଷୀ ପରିବାରର ମହିଳାମାନେ, ଝିଅମାନେ ସମସ୍ତେ ବାହାରୁନ୍। ଆଉ ଆମର୍ ଘରର୍ ସମସ୍ୟା ଏଇଟା, ଆମକୁ ମାନଙ୍କୁ ଲଢ଼ବାକେ ପଡ଼ବା। ସେଟା ଚାଷୀ ସବୁ ଜିନିଷରେ ଲଢ଼େଇ କରୁଛେ। ଚାଷୀ ସମସ୍ୟା ଯଦି ମୁଇଁ ଆରମ୍ଭ କରମି ଆଜ୍ଞା, ଏବେ ସମାପ୍ତ ନାଇଁ ହୁଏ। ସେଟା, ଇହାଦେ ଯଦି ଗୁଟେ ବଡ଼ ସମସ୍ୟା ଦେଖମି ବେଲେ ଇନ୍ସୁରାନ୍ସ, ଇନପୁଟ ସବସିଡି କେନ୍ସି ବି ଚାଷୀ ପାଇ ନି ପାରବାର୍। କଟନୀ ଝଟନୀର କଥା କହୁଛନ୍, ମଣ୍ଡିରେ ସୁବ୍ୟବସ୍ଥା ହେବାର କହୁଛନ୍, ବସ୍ତା ମିଲବା, ଜଲ ପାଣି ସୁବିଧା ମିଲବା, ହେଲେ କେତେବେଲେ ମିଲବା? ଆମେ ଦେଖବାର୍କେ ବାକି ରହେଲା କି ନୂଆ ସରକାର ଆସିଛନ୍, ସବୁ ତ ସୁବିଧା ହେବା କହୁଛନ୍, ହେଲେ କେତେ ସୁବିଧା ଦେଇ ପାରବେ, ସେଟା ଆମକେ ଦେଖବାର୍କେ ବାକି ରହୁଛେ। ସେ ଉପରେ ଆଜି ଉଦ୍ଦେଶ୍ୟଟା ହଉଛେ ଚାଷୀମାନଙ୍କୁ ସଜାଗ କରବା।